ମୋର୍ ପ୍ୟାରେଣ୍ଟସ୍ ୱେଲ୍ ଏଜୁକେଟେଡ୍ ନାଇଁନ, ନା ଏ ମଡର୍ନ ଦୁନିଆ ସାଙ୍ଗେ ଖାପ୍ ଖାଏସନ୍, ନା ସେମାନେ ଓପନ୍ ମାଇଣ୍ଡେଡ୍। ବାକି ତାଙ୍କର ଆଉ ମୋର୍ ଭିତରେ ନା ଗୁଟେ ଯେନ୍ ବଣ୍ଡିଙ୍ଗଟେ ଅଛେ ନା, ସେ ବଣ୍ଡିଙ୍ଗ ମୁଇଁ ଯେତେ ଡେସ୍କ୍ରାଇବ୍ କଲେ ବି ମୁଇଁ କରି ନାଇଁ ପାରେ। ମୁଇଁ ଯେତେବେଲେ ବାହାରକେ ଯାଏସି, ମତେ ମୋର୍ ଘରେ କେବେ କୋଶ୍ଚିନ୍ ନାଇଁ କରନ୍, କାଏଁ ଯେ ଯାଉଛୁ, କାର୍ ସାଙ୍ଗେ ଯାଉଛୁ। ବାକି ମୋର୍ ବି ଏତ୍କି ରେସ୍ପନ୍ସିବିଲିଟିଟେ ଅଛେ ଯେ ମୁଇଁ ଯାହିଁ ବି ଗଲେ ମୁଇଁ ମୋର୍ ମା ବାପାକେ ବତେଇ କରି ଯାଏସି କି ମୁଇଁ ଇନକେ ଯାଉଛେଁ କି ମୁଇଁ ମୋର୍ ସେ ସାଙ୍ଗ ସାଙ୍ଗେ ସେ ଜାଗାକେ ଯାଉଛେଁ ବୋଲିକରି। ମୁଇଁ ଯେତେବେଲେ ବାହାରକେ ବୁଲି ବି ଯାଏସି, ଆଉଟ୍ ଅଫ୍ ଷ୍ଟେଟ୍ ଯାଏସି, ମୁଇଁ ଭାବସିଁ କି ମୋର୍ ମା ବାପା ମତେ କାଏଁ ଯେ କଲ୍ କରିକରି ଥରେ ନାଇଁ ପଚରାବାର୍ କି ମୁଇଁ କେନୁ ଅଛେଁ, କାଣା କରୁଛେଁ, କାହାର୍ ସାଙ୍ଗେ ଅଛେଁ, ଖାଇଲିନ କି ନାଇଁ? ହେନ୍ତା କ୍ୱେଶ୍ଚିନ୍ ଆଏସି ମୋର୍ ମାଇଣ୍ଡରେ। ମତେ ଥରେ ଲାଗ୍ସି କି ମୋର୍ କେୟାର୍ ନାଇଁ କରନ୍, କେୟାରଲେସ୍ ଅନ୍ ଏମାନେ ମତେ ନେଇକରି। ବାକି ଯେତେବେଲେ ମତେ, ମାନେ ମୁଇଁ ଭାବସିଁ ଥରେ ଥରେ ଏନ୍ତା, ବାକି ମତେ ଫିଲ୍ ହେସି କି ଏଟା ତାଙ୍କର୍ କେୟାରଲେସ୍ ନାଇଁ ସେ, ଏଟା ତାଙ୍କର୍ ମୋର୍ ପ୍ରତି ଯେନ୍ ବିଶ୍ୱାସ ଅଛେ ନା, ସେଇଟା ଏ। ତ ମୁଇଁ ସବୁବେଲେ ଟ୍ରାଏ କରସି କି ମୁଇଁ ମୋର୍ ମା ବାପାର୍ ଯେନ୍ ବିଶ୍ୱାସଟା ମୋର୍ ଉପରେ ଅଛେ, ମୁଇଁ ସବୁବେଲେ ହେନ୍ତେ ବନେଇକି ରଖ୍ମି। ଆଉ ହେମାନେ ଜାନି ବି ପକାଲେନ, ମୁଇଁ ଆଉ କିଛି ଉଲ୍ଟା ପୁଲ୍ଟା ହରକତ୍ ନାଇଁ କରେ। ତ ମୁଇଁ ଏଟା କହେବାର୍ ଲାଗି ଚାହୁଁଛେ କି ତୁମର୍ ଫ୍ୟାମିଲି ବି ଯଦି ତମକୁ ହେନ୍ତେ ରଖିଛନ୍ ନା ଭାଇ, ତ ତୁମେ ବହୁତ ବ୍ଲେସ୍ଡ ଆଅ କି ତମକୁ ହେନ୍ତା ପ୍ୟାରେଣ୍ଟସ୍ ମିଲିଛନ୍, ହେନ୍ତା ଫ୍ୟାମିଲି ମିଲିଛନ୍। ମୋର୍ ଫ୍ୟାମିଲି ମତେ ସବୁ ଜିନିଷ୍ ସପୋର୍ଟ କରସନ୍। ମୁଇଁ ଆଜ୍ ତକ୍ ମୋର୍ ଫ୍ୟାମିଲି ଲାଗି କିଛି ବି ଭଲ୍ ନାଇଁ କରି, କିଛି ବି ନାଇଁ କରି। ଯେତେ କମଉଛେଁ ମୁଇଁ ନିଜର୍ ଉପରେ ଉଡ଼ଉଛେଁ। କେବେ ମତେ କହି ବି ନାଇଁ କି ତୁଇ ଇଟା ନାଇଁ କରବାର୍ କି ସେଟା ନାଇଁ କରବାର୍। ତ ମତେ ସେମାନେ କେବେ ଫିଲ୍ ବି ନାଇଁ କରେଇଛନ୍ କି ମୁଇଁ ତାକର୍ ଉପରେ ବୋଝ ଅଛେଁ। ଉଲ୍ଟା ମତେ ନେଇକେ ମୋଟିଭେଟ୍ କରସନ୍। ହେସି କେତେବେଲେ କେନ୍ତା ହେନ୍ତା ଟିକେ ସୁନେ ସୁନା ଦେସନ୍, ବାକି ତାକର୍ ପ୍ୟାର୍ ଏ। ତୁମର୍ ପ୍ୟାରେଣ୍ଟସ୍ ମାନେ ବି ଏନ୍ତା ଅଛନ୍ ନା, ତମେ ଯଦି ତୁମର୍ ମନର୍ କଥା କହି ନାଇଁ ପାରବାର୍ ତୁମର୍ ପ୍ୟାରେଣ୍ଟସ୍ ମାନଙ୍କୁ କି ତୁମେ ଏଇ ଜିନିଷ୍ ମାନେ ତାଙ୍କୁ ନେଇକରି ଫିଲ୍ କରସ ବେଲେ ମୋର୍ ଭିଡିଓ ଟିକେ ଦେଖିଦେବ, ବୋଧେ ସେମାନେ ବୁଝିଯିବେ କି ହଁ, ମୋର୍ ଛୁଆମାନେ ବି ଏନ୍ତା କିଛି ଭାବସନ୍ ବୋଲି।